ବଲ ତ। ହଁ। ଇ ଦିହିଟା ନି ଲାଗବାର୍ ଗୋ। ହଁ। ଇତାକେ, ହଁ, ମହୁଲ ରସ ଟିକେ ଦରକାର। ପାରଲୁ ଭାଇ, ସକାଲୁ ବେଲବୁଡ଼ା ତକ୍ କାମ କରି। ରାତି ଯେନ୍ ମହୁଲ ରସ ଟିକେ ପିଇବୁ ନି, ଆର୍ ବତର, ହେନ୍ତା କେଁ ଗୋ? ଦାଦା, ଇ ଆମର୍ କନ୍ଧ ଲୁକର୍ ଇ ମହୁଲି ଟିକେ ଆର୍ ଇ ନାଚ୍ ଗୀତ୍ ଟିକେ ତ ଆମର୍ ଜୀବନ ହେ। ଠିକ୍ କହିଛୁ, ଠିକ୍ କହିଛୁ। ଆମର୍ ତ ଇଟା ଜୀବନ ବୋ। ଇ କଥା କହେଲେ ମୁଇଁ ଟିକେ ଗରି ପକାସି। ତୁଇ ଧାଙ୍ଗିରି କେ ମୁଇଁ ଧଙ୍ଗରା, ତୁଇ ଧାଙ୍ଗିରି କେ ମୁଇଁ ଧଙ୍ଗରା, ବୟସ ଆମର ଡିଡ଼ା ଦାଦା ଦୁର୍ଗୁ ଦାଦା, ଦାଦା ଦୁର୍ଗୁ ଦାଦା, ଦାଦା ଦୁର୍ଗୁ ଦାଦା। ଯାଇଥିଲି। ହଁ। କାଲି କା ଯାଇଥିଲି ମୁଇଁ ମୋର୍ ସେ ଚକାଡୁଲି ଖେତ୍କେ ଟିକେ। ତ ବଢ଼ିଆ ସୁନ୍ଦର ଧାନ୍ ଡିଡ଼ା ହେଇଛେ ଦାଦା। ହେ ଡୁଲିଟା ଆମର୍ ତ ବରଷଟା କହେ। ତ ସେ ଡୁଲି ଚକଡ଼ା ଲାଗିଛେ ଦାଦା। କାଁ ଉଷୁ ଅଛେ ବେଲେ, ବେଲେ ଟିକେ ମାରତି ଦାଦା। ତେ ଆରୁ ଇ ଉଷ କଷାର କଥା ନି କହନ ରେ ଭାଇ। ମୁଇଁ ବି ତୋର୍ ମେତାନ୍ ଚାଷ୍ ଟିକେ କରିଥିଲି। ମୋର୍ ଡୁଲି ଥି ବି ଏନ୍ତା ଚକଡ଼ା ଖାଏଲା। ମତେ ଆର୍ ଇନ ରହବାର୍ ଲାଗି ମୁଟେ ଭଲ୍ ନି ଲାଗବାର୍ ବୋ। କାଣା କେ ରହେବୁ? ମୁଇଁ ହେଥିର୍ ଲାଗି ଆନ୍ଧ୍ରକେ ଯିମି। ହଁ, କାମ୍ କୁମି କରମି ଆର୍ ବନେ ଦୁଇ ପଇସା କମାମି। ହାତରେ ବେଡ଼ା, ଟିକେ ଅରକଲେ ପଡ଼ିଗଲୁ ବୋଲିକରି ତୁଇ ଆନ୍ଧ୍ରକେ ଯିବୁ? ହେଁ? ଏଡ଼େ ସୁନ୍ଦର ମା ମାଟି, ଜନମ ହେଇଛୁ, ଖାଇଛୁ, ପିଇଛୁ, ବଢ଼ିଛୁ, କେତେ କାଣା କରିଛୁ, ଆର୍ ତୁଇ ଆନ୍ଧ୍ରକେ ପଲାମି ବୋଲଛୁ? ନାଇଁ ହେଇପାରେ। ଶୁନ୍, ତୁଇ ଆନ୍ଧ୍ରକେ ଯିମି ବୋଲି କହୁଛୁ ଯେ ଦାଦା, ସେ ମା ବୁଢ଼ୀ ତୋରକେ ଟିକେ ଚିନ୍ତା କର ତ, ତୋର ବୁଢ଼ା ବୁଢ଼ୀକେ ଟିକେ ଚିନ୍ତା କର। ହେଲେ ସେ ବୁଢ଼ା ବୁଢ଼ୀ ତ ନାଇଁ ହେଲା, ନାଇଁ ହେଲା। ହେଲେ ସେ ତୋର କଜଲି। ଦେଖ ତ ଦାଦା, ଦେଖ ତ, କଜଲିର କଥା କହେଲା ବେଲକେ ଲାଜା ହେଇଯାଉଛେ ମୋର୍ ଦାଦା। ଲାଜ୍ ଟିକେ ଲାଗ୍ସି। ଏ ଦାଦା, ତୁଇ ଜାନିଛୁ, କାଏଲ୍ ଆମର୍ ଏରିଆକେ ପରେ ମନ୍ତ୍ରୀ ଆଉଛନ୍। ମନ୍ତ୍ରୀ ଆମର୍ ଇ ଦୁଃଖ ସୁଖ, ସବୁ ସୁବିଧା ଅସୁବିଧା ସବୁ ବୁଝବାର୍ ଲାଗି। ତୁଇ ହେ ନେତା ଫେତାର କଥା ନି କହେବୁ ଗୋ ମତେ। ମତେ ନେତା ଫେତାର କଥା ନି କହେବୁ। କାଣା ନେତାର ଫେତାର କହୁଛୁ? ଇ ହାତେ ଖାଏଲା ଧାନକେ ଚକଡ଼ା ପୋକ, ଇ ହାତେ ରାଏତ୍କେ ଖାଏଲା ନେତା। ବୁଝିପାରିଲୁ? ଏନ୍ତା ହେଇଛେ କଥାଟା। ହଁ, ହେଇଥିବା। ବା, ଏ ଦାଦା, ଶୁନ୍ ତ। ନାଇଁ ବୁଝିଲୁ, ନାଇଁ ବୁଝିଲୁ। ଦେଖ ତ, ଆମେ ଦୁଇ ଭାଇ କେତେ ରାଏତ୍ ହେଲାନ ଗପି ଦଉଛୁ। ଦେଖ, ଯଉଁ, ଆର୍ ଟିକେ ଟିକେ ମାରମା, ଆର୍ ଶାନ୍ତି ନାଇଁ। ଠିକ୍ କହିଲୁ। ଚାଲ। ଜିନ୍ଦାବାଦ। ଆମର ନେତା, ତମର ନେତା ପ୍ରଭାତ ଭାଇ। ଜିନ୍ଦାବାଦ, ଜିନ୍ଦାବାଦ। ଆମର ନେତା, ତମର ନେତା ପ୍ରଭାତ ଭାଇ। ଜିନ୍ଦାବାଦ, ଜିନ୍ଦାବାଦ। ଆଜ୍ଞା, ବସନ୍, ବସନ୍, ସମସ୍ତେ ବସନ୍। ମୋର ସମସ୍ତଙ୍କୁ ନମସ୍କାର। ମା, ଭାଇ, ଭଉଣୀ, ଛୋଟ ଛୋଟ ପିଲାମାନଙ୍କୁ ସମସ୍ତଙ୍କୁ ମୋର ହାର୍ଦ୍ଦିକ ଅଭିନନ୍ଦନ, ନମସ୍କାର। ତମ ଗାଁକୁ ଗୋଟେ ପକ୍କା ସଡ଼କ ନାହିଁ, ସେ ପକ୍କା ସଡ଼କ ମୁଁ କରିବି, କିଛି ତମର ବ୍ୟସ୍ତ ହେବାର ନାହିଁ। ଗୋଟେ ଭଲ ଟ୍ୟୁବୱେଲ୍ ନାହିଁ, ସେ ଟ୍ୟୁବୱେଲ୍ ବି ମୁଁ ବସେଇବା ବ୍ୟବସ୍ଥା କରିବି। ଆଉ ତମ ଏ ବିଲ ବାଡ଼ିରେ ଯୋଉ ପୋକ ଲାଗିଯାଉଛି, ମୁଁ ତମ ଏମଏଲଏ ସାଥିରେ କଥାବାର୍ତ୍ତା କରିଛି, ସେ ସବୁ ସାର ସବୁ ଯୋଗେଇବ ବ୍ଲକ ଲେବୁଲରେ। ରହ, ରହ। ଠିକ ଅଛି? ରହ ତମର ସାର ସୁରା କଥା। ଗଲା ବର୍ଷ ବି ଏନ୍ତା କଥା କହିଥିଲ। କାଁ ବୋଲିଥିଲ ତମେ? ସୋର ଯେ, ତମର ଆର୍ କେହି ସୋର ପଡ଼ବା? ତମର ସୋର ପଡ଼ବା? ଗଲା ବର୍ଷ ବି କହିଥିଲ, ଆମେ ତମକୁ ସବୁ ମାହିଆ ଦେମୁ। ଆର୍ ତମେ ଚାଷୀ ମାନେ ଉପକୃତ ହେବ। ଆମେ କାଣା କଲୁ? ବସ। ରହ, ମୁଇଁ ବସେ। ଆମେ କାଣା ଡରି ଯିମୁ କେନ୍ ନେତା ବୋଲିକି? ଗଲା ବର୍ଷ କାଁ ବୋଲିଥିଲ? ଆମେ ବି ତମକୁ ସାର ଉଷ ଦେମୁ ବୋଲିକି। ହେଲା, କାଣା କଲୁ? ଲୋନ୍ ଆନିକିରି ସାର ଉଷ ସବୁ ଘିନଲୁ। ଇହାଦେ ଆମର ଘର ବନ୍ଧା ପଡ଼ିଛି। ରହ ହୋ, ନେତା। ହେଁ? ତମେ ତ ଖାଲି ବସ ବସ, ତମେ କହ ହୋ। କହ। କିଛି ବ୍ୟସ୍ତ ହେବାର ନାହିଁ। ମୁଁ ତମ ଏମଏଲଏ ସାଥିରେ କଥାବାର୍ତ୍ତା କରିଛି, ଏଥରକ ସବୁ ଅସୁବିଧା ଦୂର ହେଇଯିବ। ମୋର ଆଉ ଗୋଟେ ଜାଗାରେ ମିଟିଂ ଅଛି, ମୁଁ ଏବେ ଆସୁଛି। ନମସ୍କାର। ଜିନ୍ଦାବାଦ, ଜିନ୍ଦାବାଦ। ଏ ଦାଦା, ଶୁଣଲୁ ତ? ନେତା ଆଜ୍ଞା କହିକରି ଗଲେ, ସବୁ ସୁବିଧା କରିଦେବେ ପରେ। ତୁଇ ହେ ନେତାକେ ମହାପୁରୁଷ ମେତାନ ମାନୁଥା। ଜାନବୁ, ଖାଇବୁ ପନ୍ଦାଟା। ଖାଲି ନେତା, ନେତା। କାଣା ହଉଛ ରେ ତମେ ମାନେ? ଯେତେ କହିଲେ ନି ମାନ। ଦେଖ, ତୁଇ କେନ୍ତା କରୁଛୁ କର। ମୁଇଁ ଟିକେ ଆସି, କାମ ଅଛେ। ନେତା, ନେତା। ଦେଖ ହୋ ଗାଁ ଲୁକେ, ଗଲା ବର୍ଷ ବି ଇ ନେତା ଏନ୍ତା ଠକିଥିଲା। ମାନେ ଗାଁ ଲୁକେ, ଇ ମଦ ଟିକେ ଆର୍ ଶିକାର ପତ୍ର ହେଲେନି, ନେତା, ନେତା, ନେତା। ଜାନବ, ଜାନବ ଯେତେବେଲେ ଜାନବ। ହେ, କହିଲୁ? ଦଦା, ଜୁହାର ବୋ। ତୁଇ ଏବେ କେନ୍ତା କରି ଆଇଲୁ? ତୁମର ଗାଁକେ ପୁରା ନେତା ଆସିଥିଲେ ବୋ, ସେଥିର୍ଲାଗି ଟିକେ ପଲେଇଥିଲି ମୁଇଁ। ଆମର ନେତା ବୋଲେ କିଏ ଦଦା? ଆମର ନେତା ବୋଲେ ତ ତୁଇ ହଉ। ବୁଝିପାରିଲୁ ଦଦା? ହଁ। ଆମର ତୁଇ ମହାପୁରୁ ହଉ। ହଁ। ତୁଇ ତ ଆମର ସବୁ ଦଦା। ଆରୁ କାଣା କହିମି ଦଦା? କାଣା କହ? ଗୁଟେ କଥା। ହଁ। ସେ ଯେନ୍ ଇନ୍ଦିରା ଆବାସଟେ ନି କହିଥିନି, ହଁ। କେନ୍ତା ହେଲା ଦଦା? ଏଟା ମୁଇଁ ଥୁନ୍ ଥୁନ୍ ତୁଇ ଫେର୍ ଚିନ୍ତା କରସୁ। ତ ଭୀମା ଦଦା ଅଛେ ପରେ ବୋ। ଏ ଦଦା। ହଁ। କଥାଟା ଗୁଟେ କଥା ବୋ। ହଁ। ମୁଇଁ ସେ କଜଲିକେ ବୋ। ହଁ, ହଁ। ମନଟା ଦେଇଛେ ତ। ହଁ। ତାର ମା। ହଁ। ସଦାବେଲେ କହେସି। ହଁ। ଘର ଦୁଇ ବଖରା ବନ ଯେ ଆମର କଜଲିକେ ତୋତେ ବିହା ଦେମି। ମୋର୍ ଆର୍ କାଣା ଆଶା ଭରସା ଦଦା? ଯଦି ଇନ୍ଦିରା ଆବାସଟେ ଦେତୁ ବଏଲେ, ମଉଜ ହେଇଯିତା। ଶୁନ୍ ତ, ଇନ୍ଦିରା ଆବାସଟା ତ ହେଇଯିବା। ହେଲେ ଆଜକାଲି କଥା ତ ତୁଇ ଜାନୁଛୁ ରେ ବାବୁ, ସବୁ ସରକାରୀ ଅଫିସର ମାନେ ଖାଇବାର୍ ପିଇବାର୍ ମୁଡ଼େ ଅଛନ୍। ତ ସେଥିର୍ ଲାଗି କିଛି ଗୁଟେ ବ୍ୟବସ୍ଥା କରବାର୍କେ ପଡ଼ବା ଆର୍ କାଣା। ଆର୍ ହେଟା ତୋତେ ଆର୍ କାଣା କହେମି? ଏ ଦାଦା। ହଁ। ଜାନୁଛୁ ତ ବୋ ମୋର୍ ଘରର୍ କଥା ତୁଇ। ଗଲା ବର୍ଷ ଯେନ୍ ଚାଷ୍ ଟିକ କରିଥିନି, ସବୁ ମୂଲଠାନୁ ବୁଡ଼ିଗଲା। ହଁ। ହେଟା କିଛି ନି ହେଲା। ମୋର୍ ପାଖେ ଆର୍ ଭତ୍ତା କଉଡ଼ିଟେ ନି ନ ଦାଦା। ତୁଇ କରି ଦେଇଥା ଦାଦା, ତୋତେ ମଙ୍ଗଳ କରବେ ଭଗବାନ ଦାଦା। ହଉ, ହଉ, ତୋର୍ ଭୀମା ଦାଦା ଅଛେ, ତୁଇ ଚିନ୍ତା ନି କର, ତୋର୍ କାମ ହେଇଯିବା, ହେଲା? ହଉ ଦାଦା, ଏନି, ରହିନି ବୋ ଦାଦା। ହଁ, ହଁ, ଏନି। ଯା, ଯା, ଭଲସେ ଯିବୁ। ହଁ। ଇ ଶଲା ପାଗଲ ପରେ ସେ କଜଲିକେ ବିହା ହେବା। ହେଁ? କଜଲିକେ ମୁଇଁ ବହୁତ ଭଲ ପାଏସି। କଜଲିକେ ଯଦି ଯେ ଆଁଖି ବି ଦେଖବା, ତାର୍ ଆଁଖ୍କେ ତାଡ଼ି ଦେମି। ହଁ, ଆରୁ କଜଲିକେ ଯେ ବିହା ହେବାର୍ ଲାଗି ଚେଷ୍ଟା କରବା, ତାର୍ ଜୀବନ ନେଇଯିମି। ହଁ, ତାର୍ ଜୀବନ ନେଇଯିମି। କଜଲି, ଏ କଜଲି, I love you, Kajli. Kajli, Kajli, I love you, Kajli. ଏ କଜଲି, ତୁଇ ଇଟା ଭଲ୍ କାମ୍ ନି କଲୁ କଜଲି। ତୋତେ 5 ବରଷ ହେଲା ଧରି ମୁଇଁ ଭଲ୍ ପାଇଥିଲି, ଆରୁ ତୁଇ ମତେ ଭୁଲି ଗଲୁ, ଆରୁ ମୋର୍ କଥା ଟିକେ ବି ଚିନ୍ତା ନି କଲୁ। ସେ କହେଲୁ, ତୋତେ କହିଦେଲା ବିହା ହେବାର୍ ଲାଗି ଯେ, ତାର୍ କଥାରେ ତୁଇ ହଁ କହିଦେଲୁ। ତୋତେ ନି ଛାଡ଼େ କଜଲି, ହଁ, ତୋତେ ଆଜକାଲ ନି ଛାଡ଼େ କଜଲି। କଜଲି, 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 କଜଲି। ନି ଛାଡ଼, ମାରିଦେମି। ଖାଲି ମାରିଦେମି, ମାରିଦେମି, କଜଲି, କଜଲି, କଜଲି। ମାରିଦେଲେ କାଣା ସମାଧାନ ହେଇଯିବା? ମାରିଦେମି ଶଳାକେ। ହେଁ? ତୋର୍ କଥା ଟିକେ ତୁଇ ଚିନ୍ତା କରିଛୁ? ତୋର୍ ମା ବାପା କଥା ଟିକେ ତୁଇ ବୁଝିଛୁ? ହେଁ? ଏ ଦାଦା। କଜଲି ତୋର୍ନୁ ଚାଲିଗଲା ବୋଲିକରି ତୁଇ କାଣା ମତେ ଭାବୁଛୁ? ବସ୍, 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 ବସ୍। ଦେଖ, ତୋର୍ ମୁହଁଟା କେନ୍ତା ଥିଲା, କେନ୍ତା ଦିଶିଗଲାନ? ଶଲାକେ, ମୁଇଁ ନି ଛାଡ଼େ, ତୋର୍ ଟଣ୍ଟି ଚିପିକରି ମାରିଦେମି। ହଁ, ତୁଇ ଠିକ୍ କହୁଛୁ। କଜଲିର ବିଚାର କରାଯିବା, ଗାଁ ଲୋକକେ ଡକା ହେବା, ପଞ୍ଚାୟତକେ ଡକା ହେବା, ଆରେ ଦରକାର ପଡ଼ଲେ ପର୍ଚା କୋର୍ଟକେ ଡକା ହେବା, ଆର୍ ସେ ଶଲା ବେଇମାନର ହେନ ବିଚାର କରାଯିବା। ତୁଇ ଟେନସନ୍ ନି ନେ।